ହାଏ ସାଙ୍ଗମାନେ, ଫେର୍ ଥରେ ମୁଇଁ ଆସିଗଲି ମୋର୍ ଚ୍ୟାନେଲ୍କେ। ଦେଖୁନ୍, ଗୁଟେ ନୂଆ ରେସିପି ନେଇକରି, ସୁଜି ଆଉ ଦହିର ପିଠା। ଇଟାକେ ତାପରେ ଆମେ ସୁଜିକେ ଗ୍ରାଇଣ୍ଡିଙ୍ଗ କର୍ମା ଆମେ। ଦେଖୁନ୍, ମିକ୍ସିରେ ପକେଇନେଲି ଗୁଟେ ଗିନା, ତାପରେ ଫେର୍ ଗୁଟେ ଗିନା ପକାମି ଏଥିରେ। ତାପରେ ଆମେ ଅଧା ଗିନା ଦହି ଏଥିରେ ପକାମା, ଦହି ପକାମା ଅଧା ଗିନା। ତାପରେ ଏଥିରେ ନୁନ୍ ଟିକେ ପକାମା ଆଉ ଚିନି ବି ଟିକେ ପକାମା। ସ୍ୱାଦ ଅନୁସାରେ ନୁନ୍ ଆଉ ଚିନି ଦେବେ। ଚିନି ବେଶୀ ନାଇଁ ଦେବେ, ଅଧା ଚାମଚ ହିଁ ଦେବେ। ଆଉ ପାଏନ୍ ଟିକେ ଏଇଟା ପକେଇନେଲି, ଦେଖୁନ୍, ପାଏନ୍ ଟିକେ ଦେଇନେଲି। ଆଉ ଏଇଟାକେ ଗ୍ରାଇଣ୍ଡର କର୍ମା, ଗ୍ରାଇଣ୍ଡର କର୍ମା। ଦେଖୁନ୍, ତାପରେ ଏଇଟା ହେଇଗଲା ଆମର ରେଡି। ଦେଖୁନ୍, ଏଇଟାକେ ଗ୍ରାଇଣ୍ଡର ହେଇଗଲା। ଏତେ ମୋଟା ହିଁ ରଖବେ, ବେଶୀ ପାତଲା ନାଇଁ ରଖବେ, ଚକେଲ ଭଲ୍ ନାଇଁ ହୁଏ। ଆଉ ଏଇଟା ଢାପି କରି ରଖିନେମା 10 ମିନିଟ୍ ତକ୍ ଆମେ। ଢାପି କରି ରଖିନେମା। ଦେଖୁନ୍, 10 ମିନିଟ୍ ତକ୍ ଢାପି କରି ରଖିନେଲା। ତାପରେ ଏଥିର୍ ଚଟନି ଆମେ କାଣା ବନାମା ସେଇଟା ବତାମି। ମୁଇଁ ଏଇଟା ଚନା ଦାଏଲ୍ ଟିକେ ଫ୍ରାଏ କରି କରି ରଖିଛେଁ, ମୁଗଫଲି ଟିକେ ରଖିଛେଁ ଫ୍ରାଏ କରି କରି, ପାତଲଘଣ୍ଟା କାଟି କରି ରଖିଛେଁ ଦୁଇ ଦୁଇ ଖଣ୍ଡ କରି, ଅଦା ଟିକେ, ଲେସୁନ୍ ଟିକେ ରଖିଛେଁ, ଅଏଲ୍ ଟିକେ ରଖିଛେଁ, ଶୁଖା ମିର୍ଚା ଆଉ କଞ୍ଚା ମିର୍ଚା ରଖିଛେଁ। ଏଇଟା ଆମେ ସବୁକେ ଗ୍ରାଇଣ୍ଡିଙ୍ଗ କର୍ମା। ଅଏଲ୍କେ ଆଉ ମିର୍ଚାକେ ଆଉ ପାତଲଘଣ୍ଟାକେ ଆମେ ଫେର୍ ଫ୍ରାଏ କର୍ମା। ସେଟା କେନ୍ତା କର୍ମା ଦେଖଉଛେଁ, ଦେଖୁନ୍। ତେଲ୍ ଗରମ ହେଇଗଲା, ତାପରେ ଅଏଲ୍ ଆଉ ମିର୍ଚା ଦେଇନେଲି। ଦେଖୁନ୍, ଆମର ଅଏଲ୍ ମିର୍ଚା ହେଇଗଲା। ଏଟାକେ ଭଲ୍ କରି ଟିକେ ଆମେ ଏଟା ଭାଜି ନେମା, ତେଲ୍ ସାଙ୍ଗେ ଭାଜି ନେମା ଟିକେ ଭଲ୍ କରି। ଟିକେ ଲାଲ୍ ଲାଲ୍ ବଲିଆ ହେଇଯିବା। ଆଉ ତାପରେ ଏଇଥିରେ ପାତଲଘଣ୍ଟା ଦୁଇ ଦୁଇ ଖଣ୍ଡ କରିକି ଛାଡ଼ି ନେମା। ଦେଖୁନ୍, ଦୁଇ ଦୁଇ ଖଣ୍ଡ କରି ଛାଡ଼ି ନେଲା, ଛାଡ଼ି ନେଲା ଦେଖୁନ୍। ଆଉ ଏ ପାତଲଘଣ୍ଟା ବି ଟିକେ ଆମର୍ ସିଝଲା ବାଗିର୍ ହେଇଯାଉ, ଚଟନି କଲା ବେଲେ ଏଟା ଟେଷ୍ଟ ଲାଗ୍ସି। ଦେଖୁନ୍, ପାତଲଘଣ୍ଟା ଆମର୍ ହେଇଗଲା ଲାଲ୍ ଲାଲ୍, ଭଲ୍ କରି ହେଇଗଲା ଦେଖୁନ୍। ତାପରେ ପାତଲଘଣ୍ଟାକେ କାଢ଼ି ଆନଲା, ଅଏଲ୍ ମିର୍ଚାକେ କାଢ଼ି ଆନଲା, ଆଉ ପାତଲଘଣ୍ଟାର ଛାଲିକେ ଅଲଗେଇ ନେଲା। ଛାଲିକେ ଅଲଗେଇ ନେବେ ଯେ ଚଟନି ଭଲ୍ ଲାଗ୍ବା। ତାପରେ ଏଟା ଗ୍ରାଇଣ୍ଡିଙ୍ଗ କର୍ମା। ଦେଖୁନ୍, ପକେଇ ପକେଇ ଗ୍ରାଇଣ୍ଡରରେ ସବୁକେ ପକେଇ ନେମା। ଦେଖୁନ୍, ସେ ପାତଲଘଣ୍ଟା, ଅଏଲ୍, ମିର୍ଚା ଯେନ୍ ଫ୍ରାଏ କରିଥିଲା, ସେଟାକେ ଦେଖୁନ୍, ଏଥିରେ ଗ୍ରାଇଣ୍ଡରରେ ମୁଇଁ ରଖି ନଉଛେ। ତାରପରେ ସବୁ ଏଥିରେ ମିଶାମା, ଯେନ୍ ଯେନ୍ଟା ଗ୍ରାଇଣ୍ଡର କରବାର ଅଛେ, ସବୁକେ ଏଥିରେ ପକାମା ଆଉ ଆମେ ଚଟନି ଗ୍ରାଇଣ୍ଡର କର୍ମା। ଦେଖୁନ୍, ମୁଗଫଲି ପକେଇନେଲି, ଚନା ଦାଇଲକେ ପକେଇନେଲି, ଆଉ ତାରପରେ ଆମେ ଏଥିରେ ସେ ଆମର ଆଉ ଯେନ୍ ଯେନ୍ଟା ରଖା ହେଇଛେ, ସେଇଟା ବି ପକାମା। ଦେଖୁନ୍, ଲେସୁନ୍ ରଖା ହେଇଛେ, ଅଦା ରଖା ହେଇଛେ, ଆଉ ମିର୍ଚାକେ ବି ଏଥିରେ ଆମେ ପକାମା। ମିର୍ଚାକେ ବି ପକାଲା, ଆଉ ତାପରେ ଆମେ ଏଟାକେ ଏଥିରେ ଟିକେ ପାଣି ଦେମା, ଗ୍ରାଇଣ୍ଡର କର୍ମା ଯେ। ନୁନ୍ ଟିକେ ଦେଇନେମା ଆଗେ, ସ୍ୱାଦ ଅନୁସାରେ ନୁନ୍ ଦେବେ। ଟିକେ ପାଣି ଏତେ ଦେଇନେଲି, ଦେଖୁନ୍, ପାଣି ଦେଇନେଲି। ତାପରେ ଟିକେ ଗ୍ରାଇଣ୍ଡର କରିନେଲି, ମୋଟା ହେଇଗଲା ବେଲେ ଆଉ ଟିକେ ପାଣି ଦେଇକରି ଫେର୍ ଥରେ ଗ୍ରାଇଣ୍ଡର କର୍ମା। ଦେଖୁନ୍, ଆମର୍ ଚଟନି ହେଇଗଲା। ତାରପରେ ଏଥିରେ ପରଛନା ଦେମା। ଦେଖୁନ୍, ତେଲ୍ ଟିକେ ଗରମ କରୁଛେଁ। ତେଲ୍ ଗରମ ହେଇଗଲା ପରେ ଏଥିରେ ଆମେ ପକାମା, ଆମର୍ ସୁର୍ଷୋ ଫୁଟଣ ପକାମା। ସୁର୍ଷୋ ଫୁଟଣ ଟିକେ ପକେଇନେଲା, ସୁର୍ଷୋ ଫୁଟଣ ହେଇଗଲା। ତାରପରେ ଭେସୁଆଁ ପତର୍ ପକେଇନେଲା, ଭେସୁଆଁ ପତର୍ ଆଉ ମିର୍ଚାକେ ବି ପକେଇନେଲା ଦେଖୁନ୍। ତାପରେ ଏଟାକେ ଆନିକରି ଆମେ ସେଇ ଚଟନିରେ ପରଛିମା। ଏଟା ଡାଲମା ଆମେ ଦେଖୁଁ। ଟିକେ ଏଟା ଭାଜି ନଉଛୁ, ମିର୍ଚା ଆମର୍ ଟିକେ ପୁଡ଼ିଗଲା ବାଗିର୍ ହେଲେ ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି ଖାଇଲା ବେଲେ। ଦେଖୁନ୍, ଏଥିରେ ପରଜି ନେଲି। ଦେଖୁନ୍, ଚଟନି ଆମର୍ ହେଇଗଲା ରେଡି। ଏଟାକେ ପୁରା ମିଶେଇ ନେମା ଇହାଦେ। ଏଇଥିରେ ମିଶେଇ ନେଲି, ଦେଖୁନ୍, ଭଲ୍ କରି। ଚଟନି ଆମର୍ ରେଡି ହେଇଗଲା, ଦେଖୁନ୍, ଚଟନି ହେଇଗଲା ରେଡି। ତାପରେ ଆମେ ଯେନ୍ ଚଟନିଥିରେ ଖାଏମା ଚକେଲକେ, ସେଇଟା ଦେଖୁନ୍। ଦେଖୁନ୍, ଏଟା ଯେତେ ମୋଟା ଥିଲା ହେତେ ହିଁ ଅଛେ, ପାଣିଆ ନାଇଁ କରବେ। ଏଥିରେ ଗୁଟେ ଇନୋ ପକେଇନେବେ। ଇନୋ ପକାଲେ ଆମର୍ ଚକେଲଟା ଫୁଲସି ଆଉ ଭଲସି। ଟିକେ ଜଷ୍ଟ ପାଣି ବି ଦେଇନେବେ ଆଉ ଏଟାକେ ମିଶେଇ ନେବେ। ଦେଖୁନ୍, ମିଶେଇ ନେବେ। ଭଲ୍ କରି ମିଶେଇ ନେବେ। ଥରେ ହିଁ ମିଶାବେ ଆଉ ଡବଲ୍ ଡିବଲ୍ ନାଇଁ ସେଟା କରିବେ। ଦେଖୁନ୍, ମୋର୍ ଗରମ୍ ହେଇଥିଲା ତାୱା, ତେଲ୍ ଟିକେ ଦେଇନେମି ସବୁଆଡ଼େ ତାୱାଥିରେ ପୁରା। ତାପରେ ଡୁଆ ଫିର୍ ନେଇକରି ହେଇଥିରେ ରଖମି। ଦେଖୁନ୍, ଗୁଟେ ଡୁଆ ହିଁ ଡାଲବେ ଏଥିରେ, ଆଉ ଡୁଆକେ ନାଇଁ ବୁଲାବେ, ଯେନ୍ତା ଡାଲବେ ହେନ୍ତା ହିଁ ରଖବେ। ଦେଖୁନ୍, ନାଇଁ ଢାବବେ ଇଟାକେ, ଏନ୍ତା ଖୁଲା ହିଁ ଛାଡ଼ି ନେବେ, ଖୁଲା ଛାଡ଼ି ନେବେ, ଆଉ ନିଆଁ ଟିକେ କମ୍ କରିନେବେ। ନିଆଁକେ ଟିକେ କମ୍ କରିନେବେ, ଆଉ ଏଟାକେ ଦେଖିବେ। ଦେଖୁନ୍ କେନ୍ତା ହେଇଛେ ମୋର୍ ଚକେଲ୍ ପିଠା, ପୁରା ଫୁଲି ଆସିଛେ। ଆମର୍ ଚକେଲ୍ ହେଇଗଲା। ଦେଖୁନ୍, ଏଟାକେ ନାଇଁ ଲେହେଟାବେ, ଲେହେଟାଲେ ଟେଷ୍ଟ ନାଇଁ ଲାଗେ। ଦେଖୁନ୍, ମୋର୍ ଚକେଲ୍ ପିଠା ହେଇଗଲା। ଏଦେ ମତେ ସବସ୍କ୍ରାଇବ୍ କରବ, କମେଣ୍ଟ କରବ।